କହେଲା କି ଟୁକେଲ ପଟା ଗୁଟେ କଲା ଏ, ସବକର ଦ୍ୱାରା ହେଇ ନି ପାରେ। ଯେନ୍ ମାନେ ବି ଇ କଥା କହେସନ୍, ସବୁ ଭୁଲ କହେସନ୍। ଚାହେଲେ ତମେ ବି ଟୁକେଲ ପଟେ ପାରବ, ଲେକିନ୍ ତମର ପାଖେ ତିନଟା ଜିନିଷ୍ ଥିବାର ଅଛେ। ପଏସା ପତର ଥିବାର ଅଛେ ତମର ହାତେ, ଆଉ ତମ ଚେହେରା ହ୍ୟାଣ୍ଡସମ୍ ବାଲା ଚେହେରା ଥିବାର ଅଛେ, ଆଉ ତମେ ବି ମିଠା ମିଠା କଥା କହି ଜାନବାର ଅଛେ। ଇ ତିନଟା ଜିନିଷ୍ ତମର ପାଖେ ଅଛେ ବେଲେ ତମେ ବି ଟୁକେଲ ପଟେ ପାରବ। ମାନେ ଭାଉ ଖାଇବାଟା ଆମର୍ ପିଲାମାନଙ୍କର ହିଁ ଭୁଲ୍ ଏ। ଗୁଟେ ଟୁକେଲର୍ ପଛେ ଚାରିଟା ପାଞ୍ଚଟା ପିଲା ପଡ଼ଲେ, ଆଉ ଟୁକେଲ ମାନେ ଭାଙ୍ଗ ଖାଇବେ କେଁ, ଭାଉ ନି ଖାଇବେ ହେଁ? ଲାଗି ତ ଟୁକେଲ ମାନେ କହୁଛନ୍ କି, ସାତଟା ପିଲା ଭିତରେ ମୁଇଁ ଗୁଟେ ଟୁକେଲ କଲାବତୀ ରେ। ଟୁକେଲ ମାନକର୍ କଥା ତ ମୁଇଁ ନାଇଁ କହିପାରେ, ଲେକିନ୍ ଆମର୍ ପିଲାମାନକେ 1 ସେକେଣ୍ଡ ତି ଲଭ୍ ହେଇଯାସି। କେନ୍ ଟୁକେଲ କେନ୍ ବାଟେ ଗୁଟେ ଯାଉଥିଲା, ଆଉ ଦେଖିଦେଲା, ଆଉ ଟିକେ ମୁଲ୍ କରି ହସିଦେଲା, ଆମର୍ ପିଲାମାନକେ ସାଙ୍ଗେ ସାଙ୍ଗ ପୁରା ଲଭ୍ ହେଇଯାସି, ଚୁଟକି ନେ ଲଭ୍ ହେଇଯାସି। ଆଉ ଆଗକେ ବି କାଣା କାଣା ଭାବି ଦେଇଥିବେ ଯେ ନାଇଁ କହନା। ଯେତେବେଲେ ଆମର୍ ପିଲାମାନକେ ଲଭ୍ ହେଇଯାସି, କାଣା କହେସନ୍ ଜାନସ? ଜାନ୍ ଜିଗର ତୋର ନାମ ତି କୁରବାନ କରିଦେଲି ନ, ଲାଜେ ଲାଜେ ବାଲା ମୁଖଡ଼ାର ଗୁଲାମ ହେଇଗଲି ନ। ଲେକିନ୍ ଟୁକେଲ ମାନେ ହେନ୍ତା ନାଇଁ କହନ୍। ଗୁଲାପର କଡ଼ି ଲେଖେ ମୋର୍ ଓଠର ଲାଲି, ପାଗଲ କରିଦେବା ତୋତେ ଇ ରସାଲି। ଆମର୍ ପିଲାମାନକେ ଲଭ୍ ହେଲେ କାଣା ନାଇଁ, ଜୀବନ ଜାନ୍ ଜାନ୍ ଆର୍ କାଣା କାଣା କୁରବାନ କରିଦେବେ। ଲେକିନ୍ ଟୁକେଲ ମାନେ ବିଲକୁଲ ବି ହେନ୍ତା ନାଇଁ। ଟୁକେଲ ମାନେ ଆମର୍ ପିଲାମାନକେ ଯେତେ ଗାଲି ଦେଲେ ବି ଆମର୍ ପିଲାମାନେ ତମର୍ ଗାଲି ମିଠା ଲାଗ୍ସି କହେସନ୍। ଲେକିନ୍ ଟୁକେଲ ମାନକେ ଭୁସ୍କି ପଦେ ଆମର୍ ପିଲାମାନେ କହିଦେବେ। ଟୁକେଲ ମାନେ କାଣା କହେସନ୍ ଜାନସ? ଏ ଲୋଇଖିଆ ଗାଡ଼ସୁଆ, କାଏଁ ବେଲୁ ସମ୍ବଲପୁରିଆ ପିଲାରେ। କହେଲା କି ଲଭ୍ କଲେ ଧୋକା ମିଲସି। ଯେନ୍ ମାନେ ବି ଲଭ୍ କରୁଛନ୍, ସେମାନକେ ପଚରାବ, ଆଉ ବି କାଣା କାଣା ମିଲସି ଯେ। କାହାକେ ବିଶ୍ୱାସ କରବ ମୋର୍ ଭାଇ? ଇନ ଦୁଇଟା ପିଲା ଛୁଆର୍ ମା ପଲଉଛେ ବେଲେ ଉଦଲିଆ। ବହୁତ ଦୁଃଖ ଲାଗୁଛେ। ମୋର୍ ଦୁଦାର୍ ବହୁତ ବ୍ରେକଅପ୍ ହେଇଗଲା। ଗଭର୍ନମେଣ୍ଟ ଚାକରି ଲାଗି ମୋର୍ ବୋହୁ ଅଲଗା କାହାକେ ବିହା ହେଇଗଲା। ଶୁନ୍ ନା। ପ୍ଲିଜ୍ ଘରର୍ ଲୋକକେ କନଭିନ୍ସ କର। ନାଇଁ, ନି ବୋଲୁଛନ୍। ତୁଇ ଅଲଗା କାହାକେ ବିହା ନି ହ। ମୁଇଁ ପାଗଲ ହେଇଯିମି ପୁରା। ଘରେ ନି ମାନବାର୍ ଏଖନ, ମୁଇଁ ଯଦି କହେଲେ ବି। ଆଉ ଗୁଟେ ଇୟର ଖାଲି, ଆଉ ଗୁଟେ ଖାଲି ଇୟର ୱେଟ୍ କର, ମୁଇଁ ଯାହା ହେଲେ ଗୁଟେ କରମି, ପ୍ଲିଜ୍। ପିଲା ଭଲଟା, ଚାକରି କରୁଛି, ଘର ଦୁଆର ସବୁ ଭଲ ଅଛି। ହେଥିଲାଗି ତ ନି ମାନବାର୍ ଘରର୍ ଲୋକ୍। ତୋତେ ବହୁତ ଖୁସି ରଖମି, ତୋର କିଛି ଉଣା ନି କରେ। ପ୍ଲିଜ୍ ମୋର୍ କଥା ଟିକେ ଶୁନ୍। ହଁ, ମୁଇଁ ଜାନିଛେଁ, ତୁଇ ମତେ ବହୁତ ଖୁସି ରଖବୁ। ହେଲେ ସାୟଦ୍ ଆଉ କିଛି ନି ହୁଏନି। ଭଲସେ ଥିବୁ। ହ୍ୟାଲୋ। ଯେନ୍ ଦଦା ମାନେ ବି ଲଭ୍ କରୁଛ, ତ କ୍ୟାରିୟର ଆଘ ଧ୍ୟାନ ଦିଅ, ପରେ ଯାଇକରି ଲଭ୍ ଫଭ୍ ଦେଖବ। ନେଇ ତ ତମର ମନର ମଇନା ବି ଅଲଗା ଡାଲକେ ଫୁର୍ର ହେଇଯିବା। ତ ଭିଡିଓ କେନ୍ତା ଲାଗଲା, ଲାଇକ୍ କର ଭଲ୍ ଲାଗିଛେ ବେଲେ, ଆଉ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦିଅ। ଆଉ ଏଣ୍ଡ କରୁଛେଁ। ନମସ୍କାର, ଜୟ ମା ସମଲେଶ୍ୱରୀ।